ସୁନା ମୋର ବଇଁଶୀ ଧାରେ, ହଏ ଗୋ ରାଜା ମୋର ବଇଁଶୀ ଧାରେ। ଏ ରାଧାକେ ତ ମାଇ କହେସ, ରାଧାକେ ତ ମାଇ କହେସ। ହେ ଟୁଣୁ ବାହାରିଲେ ଏନ୍ତା କଥା, କେନ୍ତା କରି ଗୋ, କେନ୍ତା କରି? ତତେ ସରମ ନି ଆର୍ ମତେ ଗରମ ନି। ତମକୁ କେନ୍ତା ଲାଗବାର କଥା? ନାଇଁ, ନାଇଁ, ମାଇ ବଲସି ଯେ କାଁ ହେଲା? ଇଆ ଖରାପ କଥା ବା ଦୁନିଆ ଥି? ଆରେ ଦୁନିଆରେ ଯଦି ପରର ପୁଅକେ ପରର ଝିଅ ଯଦି ବିବାହ ନାଇଁ ହେବେ, ଘରଟା ଘରେ ବିହା ହେବେ କାଁ ପଚରା ତ? ତୋରଟା ମୁଇଁ ହେମି ଚଲବା। ହେ, ତୁଇ ଜାନିଛୁ। ଆମେ ଘରେ ଘରେ ହେଇପାରୁ କାଁ? ହଏ ଗୋ ସୁନା ମୋର ବଇଁଶୀ ଧାରେ, ହଏ ଗୋ ରାଜା ମୋର ବଇଁଶୀ ଧାରେ। ହଏ ଗୋ ସୁନା ମୋର ବଇଁଶୀ ଧାରେ, ହଏ ଗୋ ରାଜା ମୋର ବଇଁଶୀ ଧାରେ। ଆରେ ରାଧାକେ ତ ମାଇ କହେସ, ରାଧାକେ ତ ମାଇ କହେସ, ଏ ଟୁଣୁ ବାହାରିଲା ଏନ୍ତା କଥା କେନ୍ତା କରି ଗୋ, କେନ୍ତା କରି? ହଏ ଗୋ ସୁନା ମୋର ବଇଁଶୀ ଧାରେ, ହଏ ଗୋ ରାଜା ମୋର ବଇଁଶୀ ଧାରେ। ହଏ ଗୋ ସୁନା ମୋର ବଇଁଶୀ ଧାରେ, ହଏ ଗୋ ରାଜା ମୋର ବଇଁଶୀ। ରଜା ଘରେ କେ ଖୋଜା ଦୁକାଲ, ତୁମେ ପରା ରଜା ଘରର ପିଲା। ଯେ ରଜା ଘରର ପିଲା ହେଲେ କାଁ ହେବା ରେ ମା? ଯାର ମନ ଯାହାକେ ରସେ, ମଲି ଫୁଲ ଫୁଲ ବାସେ। ମଲି ଫୁଲ ଫୁଲ ବାସେ। ମାନେ ଧନ ସମ୍ପଦ ପୁରୀ ଯେ ଧନ ସମ୍ପଦ। ମୁଇଁ ହେତାକେ କାଁ ବଲସି ବୋଲିକରି ହେ ଜିନିଷ ନାଇଁ ଜାନେ ନା। ଏନ୍ତା। ହଁ। ହେ ରଜା ଘରର ପିଲା ହେଉଛୁ ଓଗଲା, ମେନ୍ ମହତର କଥା, ମୋର ବାବୁ ଗୋ, ମେନ୍ ମହତର କଥା। ରଜା ଘରର ପିଲା ହେଉଛୁ ଓଗଲା, ତୁଇ ମେନ୍ ମହତର କଥା, ମୋର ବାବୁ ଗୋ, ମେନ୍ ମହତର କଥା। ଜାନି ଶୁନି କରି ଜୁଆକେ ଧରେସୁ, ଜଲି ଯିବା ଦେହେ ଗୁଟା, ମୋର ବାବୁ ଗୋ, ଜଲି ଯିବା ଦେହେ ଗୁଟା। ମାନି ଯା ମୋର ମନା, ମୋର କାଲିଆ ସୁନା ଗୋ, ମୋର କାଲିଆ ସୁନା। ବିଲକୁଲ ନାଇଁ, ମାନେ ତୁମେ ଥରେ ମୋର କଥା ମାନି ତମକୁ ଜୁହାର କରି କହୁଛେ। ତୁଇ ବି ଜୁହାର କରିଦେ ଟିକେ। ତୋତେ ବି ଜୁହାର କହୁଛେ। ତମେ ମାନି ଯା। ମାନବାର ପିଲା ହେଲେ କେତେ ବେଲୁ ମାନତାନ, ଏଇ ପିଲା ନେଇ ମାନେ, ମୁଇଁ କେତେ ନେଇକି ତାକେ ଦେଖାନି ନ। ମା, କେତେ ଗୁନିଆ ବୈଦ କଲ ନି ଛାଡ଼ବାର୍ ନି ଗୋ। ସକାଳ ପର କେନେ ଭାଇ କେ ମୋର ପିଲା କେ ଏନ୍ତା ପାଙ୍ଗିଛେ ଯେ ମିଟିଂ ହେବା ଗାଁ ଥି। ଲାଷ୍ଟ କେ ଟକମେନ୍ ଦେଖାନି। ହଁ। ହେ ମାନି ଯା ମୋର ମନା, ମୋର କାଲିଆ ସୁନା ଗୋ, ମୋର କାଲିଆ ସୁନା। ପିଲା କାହାର କଥା ମାନିକରି ବଦଲି ଗଲେ? ଆର୍ କାର କଥା, ତାର ସାଙ୍ଗେ ସାଙ୍ଗ ହେତିନି। ହଁ। ଆମର ତାରିଣୀ ପାର୍ଟିକେ ଆଇତିନି। ଆର୍ ଇ କଥା ଜାନତିନି। ଆର୍ ଛୁଆ ସବୁ ଶିଖିଛେ ମା ପରେ 32 କେଜିଆ। ଡେଲି ସେ ବଉଁଶ ବୁନା ଦେଖିଛୁ? ହଁ। ବଉଁଶ ବୁନାକେ ଯାଇକିରି ପିଲାକେ ଡେଲି ଏକ୍ସରସାଇଜ ଶିଖଉଛେ, ଡେଲି ଡିସ୍ ମାର। ହେ ତୁମେ ବଦଲି ଗଲ କାର କଥା ଧରେ, କଥା ଧରେ। ହଏ ଗୋ ସୁନା ମୋର ବଇଁଶୀ ଧାରେ, ହଏ ଗୋ ରାଜା ମୋର ବଇଁଶୀ ଧାରେ, ହଏ ଗୋ ସୁନା ମୋର ବଇଁଶୀ ଧାରେ, ହଏ ଗୋ ରାଜା ମୋର ବଇଁଶୀ ଧାରେ। କିଏ ରେ କୁଲାବାନ୍ଧି? କୁଲାବାନ୍ଧି? ଟୁବଲି ଚାଙ୍ଗରି। ଏ ଘରର ଚଲତୁ ଦରବ ହେଟା। ଗେଲେ ନା ନା କାଲିଆ ରସିଛେ, ହଏ ଗୋ ତୁତି ମୋର୍ ସାଙ୍ଗେ ଖାଏ ଗଲେ ହେତା। ତୁଇ ମନ କଲେ କାଁ କରବୁ, ନନି ମନ କଲେ ତ। ନନି ନି ମନ କଲେ କାଁ ହେଲା, ବାବୁର ତ ଇଚ୍ଛା ଅଛେ। ହେତେ ହେତେ ହେବା, ହନ୍ ହନ୍ ହେବା ଗୋ ମା। ହଁ, ତ ଜାନି। ଧୀରେ ଧୀରେ କିରି, ଧୀରେ ଧୀରେ କିରି, ହାତ ସମର ସମର କହନି ଗଲେ ସମି ଯାସି, ତ ଜାନିଛୁ। ମୁଇଁ ଜାଣା ମାଗଲା ତାଣା ଦେବେ କେ ପଚରା। ଓ, ଇ ଗୁଟେ କଥା କହିଥିଲେ। ଓ ମା, ତୁଇ କେତେବେଲୁ ଯାଇକିରି ଫିରି ସାରତୁନୁ? ଆମେ ଘରେ ଘିନି ଘୁନା, ହଁ। ସେଟା ଆନି ଦେତୁନ ତତେ। ସତେ ଦେବ? ଏତେ ଏତେ ଲମ୍ବା ଚଉଡ଼ା କାହିଁ ଆଏଲା? ଯେ କାଣା ଦରକାର ତମକୁ, ଯାହା ଚାହିଁବ ଗୋ ଧନ, ମାଗିଲେ ଦେବି ଜୀବନ, ଜୀବନ ମାଗିଲେ ବି ତମକୁ ଦେମି ମୁଇଁ। ଏଛେନ୍ ଜୀବନ ତ ହେ ରାଧାକେ ଯେତେ ଭଲ ପାଏସି, ତମକୁ ବି ହେତେ ଭଲ ପାଏସି, ତୁମେ ଜାନି। ହେଟା ଭର୍ତ୍ତାଉଛନ୍ ନି ଗୋ ମାମୁ। ମୁଇଁ ଭର୍ତ୍ତାଉଛେଁ, ସତ୍ କଥା କହ ସଖା, ଭଲ ପାଏସି କି ନାଇଁ? ଇ ବେଲା ବୋଲି ମାଙ୍ଗ, ଜୀବନ ଗଲା ବେକେ ତତେ ସବୁ ଦେବା। ସତ୍ କଥା ନି କେଁ? ଘର ଦୁଆର ମାଗଲେ ବି ଦେତା ନି। ଘର ଦୁଆର ଦେବା, ବାକି ହେଟା ନି ଦି। ଲାଟ୍ରିନ୍ ବାଥରୁମ୍ ନି ଦିଏବ। ବାକି ହେଟା ନି ଦି ରେ ମା। ଆହା ମୋର ରସିଆ ପିଲା ଗୋ ମୋର ଧନ, ଆହା ମୋର ରସିଆ ପିଲା। ଆହା ମୋର ରସିଆ ପିଲା ଗୋ ମୋର ଧନ, ଆହା ମୋର ରସିଆ ପିଲା। ରାଧାକୁ ଆଣିବି ଗୋ ଜବାବ ହେଲା। ରାଧାକୁ ଆଣିବି ଗୋ ଜବାବ ହେଲା। ଇଟା କାଣା କରୁଛୁ? ବାବୁ ଗୋ, ମୁଇଁ ଜବାବ କରୁଛେଁ, ତମର ମାଇକେ। ମୁଇଁ ଗଲା ଫଟୋ କରୁଛେଁ। ଗୁଆଛ, ଇଟା କାଣା ଯେ? କ୍ୟାମେରା। କେନ ଆନିଛୁ? ସେ ଛୋଟ ଥି ପରେ ତୋଟା କି କ୍ଲିୟର ନାଇଁ ହେଲା। ହେ। ଇଥି ବାହାର ଭିତର ତୋଟା ଦେଖୁଛୁ କା? ଠିକ୍ କହୁଛୁ, ଇଥର 5000 ପାଇଲି କି ନି ସୁଭଦ୍ରା ଯୋଜନା, ଇଟା ଘିନି ଦେଇଛେଁ। ନାଇଁ, ଘିନି ଦେଇଛେଁ। ହଁ, ହଁ। ତାର ପର୍ଦା ଟିକେ ଛୋଟ ହେଇଯାଉଛେ, ହେ। ଲାଗୁଛେ। ହେ ରାଧାକୁ ଆଣିବି ଗୋ ଜବାବ ହେଲା। ହେ ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ପିଲା। ହେ ମତେ କାଣା ଦେବ ଗୋ, ମତେ କାଣା ଦେବ ଗୋ, ମତେ କାଣା ଦେବ। ହିସାବ ବିଗିଡ଼ି ଯିବା ମାମୁ। ହଁ, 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 ହଁ। ହେ ମତେ କାଣା ଲାଞ୍ଚ ଦେବ ଭୋଲା, ନନ୍ଦର ଭୋଲା। ହଏ ଗୋ ମତେ କାଣା ଲାଞ୍ଚ ଦେବ ଭୋଲା, ତିନିନାଥ ପିଲା। ଆଗୋ ଆହା ମୋର୍ ଦୂତୀକେ ଶୁଣ ରେ ମୋର୍ ଧନ, ଆହା ମୋର୍ ଦୂତୀକେ ଶୁଣ। ଆହା ମୋର୍ ଦୂତୀକେ ଶୁଣ ଗୋ ମୋର୍ ଧନ, ଆହା ମୋର୍ ଦୂତୀକେ ଶୁଣ। ରାଧାକେ ଆଣିଦେବୁ ମୋର୍ ସଦନ। ରାଧାକେ ଆଣିବୁ ରେ ମୋର୍ ସଦନ। ଏ ତତେ ଲାଞ୍ଚ ଦେମି ମୁଇଁ ଧନ ରସାଲି ଦୂତୀ। ଏ ତତେ ଲାଞ୍ଚ ଦେମି ମୁଇଁ ଧନ ରସାଲି ଦୂତୀ। ଏ ତତେ ଲାଞ୍ଚ ଦେମି ଗୋ, ତତେ ଲାଞ୍ଚ ଦେମି ଗୋ, ତତେ ଲାଞ୍ଚ ଦେମି। ଏ ତତେ ଲାଞ୍ଚ ଦେମି ମୁଇଁ ଧନ ପାଚେଲା ଲେତି। ଯା ଜଲଦି ତୁଇ ରାଧାର କତି ପାଚେଲା ଲେତି। ମାମୁ, ଇଟା ତ ଗୁଟେ ଜିନିଷ୍ ଗଲା। ଆଉ ଗୁଟେ ଜିନିଷ୍ ମାଗମି। ଆରେ ସାଜା ବ୍ରା ଡିସ୍କୋ ଘଡ଼ି। କାଁ ହେଲା? ପିଲା, ଆଁ? ଇ ସାୟା ବ୍ଲାଉଜ ତ ଠିକ୍ କହେଲା। ହଁ। ଇ ଡିସ୍କୋ ଘଡ଼ି ବୋଲେ ସେଟା କେନ୍ତାଟା ବୋ? ରାୟପୁର ଯଦି ଯିବୁ, କେଜି ବାଟା ମିଲସି ଏଟା। ସେଟା କେନ୍ତାଟା? ସେ ବୁକ୍ ବାକ୍, ବୁକ୍ ବାକ୍, ବୁକ୍। ଓ, ସେ। ଓହୋ, ସେ ଫେରି ବାଲା ମାନେ, ବାଲ ବାଲା ମାନେ ଆନସନ୍ ଯେ। ସେ ସମି ଯାଉଥିସି, ବାହାରି ଯାଉଥିସି, ପୁଚ୍ ପାଚ୍, ପୁଚ୍ ପାଚ୍, ହେନ୍ତା ସେ ମା ଟୁଆ ଯେ ଦେବ, ମୁଇଁ ଯେନ୍ତାଟା ପିନ୍ଧସି 2000। ଆରେ ବାବୁ, ନା ପଢ଼ବା। ସେ ତୁମେ ସ୍ମାର୍ଟ ୱାଚ୍, ଇଟା ସ୍ମାର୍ଟ ୱାଚ୍ ପିନ୍ଧିଛ? ଆଦେ ପିନ୍ଧମି କେଁ? ସବୁବେଲେ। ଏ ବା, ବାବୁ, ତୋର୍ ନା ପଡ଼ବା। ହଁ। ସେ ସେତ୍କି ଘିନି ଦେବୁ। ବେଲେ କେନ୍ତା ଗୁଟେ ଆନିଦେଲେ ମୋର୍ ନା ପଡ଼ବା କହ ତ? 3500 କି 3000 ଦେବୁ। ହଁ। ବଡ଼େ କାନ୍ଥ ଘଣ୍ଟାଟେ ଏଡ଼େ ଥିବା। ମାନେ ସେ 1 ବାଜିଲେ ଥରେ ବାଜସି, 2 ବାଜିଲେ ଦୁଇ ଥର ବାଜସି। ଯେତେବେଲେ, ହଁ, ଦୂତୀ ଯୋଗୀ ପାଟି। ଆଚ୍ଛା, କାନ୍ଥ ଘଣ୍ଟା ତୁମେ ହାତେ ପିନ୍ଧି ପାରବେ କେଁ? ଆରେ ଭକୁଆ, ହଁ। ଦୂତୀ ପାଟି ଫାଟିକେ ଯାଉଥିବା, ହଁ। ବେକେ ଉଲେ ହେଇଥିବା। ହଁ। ଏନ୍ତା କରି, ହଁ। ଏନ୍ତା ଏନ୍ତା ଚାଲୁଥିବା। ଯେନେ ଠଡ଼ନ କଲେ ନିକା, ଏକ, ଫେର୍ ଚାଲି ଯାଉଥିବା, ଫେର୍ ଟିକେ ଢନ୍ କଲେ ଦୁଇ। ଓହୋ, ହଁ। ଲୋକେ ଦେବୁ ତ କଥା ନି ପଡୁଥିବା କେଁ? ଗଡ଼ସା ହେତି, ହେତି, ହେତି ମୁଇଁ ଚଲମି ହେନ୍ତା କାନ୍ଥ ଗଣ୍ଡା ପିନ୍ଧି କରି? କେନ୍ତେ ଚଲବୁ ସେ? ସବୁ ଲୋକ୍ ଚଲବେ ବୋଲଛେ। ସାରା ଲୋକ୍ ତୋରଟା ସବେ ଦେଖିକି ଶାନ୍ତି। ଗ୍ୟାସ ବ୍ଲକ ର ବସ୍। ଏ ସାଜା ବ୍ଲାଉଜ ଡିସ୍କୋ ଘଡ଼ି। ହଁ, ହଁ। ଆନି ଦେ ମତେ ସଂଯୁକ୍ତା ଶାଢ଼ୀ। ତାର ରେଟ୍ ଜାନିଛୁ? କେତେ ଟଙ୍କା? ମୋର ପାର୍ଟି କ୍ୱାଲିଟି ଅଛେ, ସବୁ ସମ୍ବଲପୁରୀ ପିନ୍ଧସନ୍। ହଁ, କେତେ? କେନ୍ ନେ ମିଲସି, ତାର ଦାମ କେତେ? 25,500। ମାତ୍ର 25? ଓଃ। ଜୀବନ ଗଲା ବେଲକେ 30 କେ 40 କହରେ, ବେଲା ବୋଲି ବେଲା ବୋଲି। ର ରେ ଗାସେ, ହେତ୍କି ତ ଦେଖ ପିଲା ଦେଇ ପାରବା, ଇ କୋନ ଗୁଡ଼ା ନ। ହଁ, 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 କହ ତ, କହ, କହ, ଆଗକେ କହ। ଏ ସାଜା ବ୍ଲାଉଜ ଡିସ୍କୋ ଘଡ଼ି, ମୋର ବାବୁ ଗୋ, ସାଜା ବ୍ଲାଉଜ ଡିସ୍କୋ ଘଡ଼ି। ଆନି ଦେବ ମତେ ବାସନ୍ତୀ ଶାଢ଼ୀ। ହଁ ବଲ, ହଁ ବଲ, ଜୀବନ ଗଲା ବେଲକେ। ଆନି ଦେବ ପିଲା ଆର ବାସନ୍ତୀ ଶାଢ଼ୀ। ଏ ସେଥି ପଡ଼ିଥିବା ଫୁଲର ଧଡ଼ି ଗୋ ଚପରାଟି। ପଡ଼ିଥିବା ଫୁଲର ଧଡ଼ି ଗୋ ଚପରାଟି। ଆରେ ଚପା ଫୁଲ ନାଲି ନାଲି, ମୋର ବାବୁ ଗୋ, ଚପା ଫୁଲ ନାଲି ନାଲି। ରାଧାକେ ପାଇଲେ ଯିବ କା ବୁଲି। ଆମେ? ପିଲା, ଏନ୍ତା ସାମାନ ଯଦି ପାସରିଲୁ ବୋଲେ ତୁଇ ହେ ସାମାନ କେ। ଆରେ ଆମେ ଯାହାକେ ଭଲ ପାଏସୁଁ, ସବୁଦିନ ଲାଗି ଭଲ ପାଏସୁଁ ବଲ। ଦିଲ ଦେଇକରି ପ୍ୟାର ବେର ଦେସୁଁ ଆମେ ହେନ୍ତା। ଆମେ ଯାହାକେ ଭଲ ପାଏସୁଁ, ସବୁଦିନ ଲାଗି ଭଲ ପାଏସୁଁ। ଘରକେ ଡାକି ନେସୁଁ, ଜୀବନର ସାଥୀ ବନାବାର ଲାଗି। ତୁମର ଭଲିଆ ଅଧା ଦିନିଆ ଭଲ ନି ପାଉଁ ଆମେ। ହଁ। ଆରେ ଚପା ଫୁଲ ନାଲି ନାଲି, ମୋର ବାବୁ ଗୋ, ଚପା ଫୁଲ ନାଲି ନାଲି। ଆରେ ରାଧାକେ ପାଇଲେ ଯିବ କା ବୁଲି। ଏ ଧନ ରାଧାକେ ପାଇଲେ ଯିବ କା ବୁଲି। ଏ ତୁମେ କେତେ ଗଲନ ବଦଲି ଗୋ ଚକରାଟି। ଏ ଗଞ୍ଜା କୁକୁର ଡାକିଲା ନାତି ମା ସକାଳ ପୁଆଦେ। ହେ କାନକୁ ଯେ କର୍ଣ୍ଣ ଫୁଲ ମୋର ଦୁତି ଗୋ, ଏ କାନକୁ ଯେ କର୍ଣ୍ଣ ଫୁଲ। ହେଟା ଖୁଲି ଦିଅ ବାବା। ର, ର, ଖୁଲି ଦେ ସେ ରେ, ସେଟ୍ କେ। ସେଟ୍ ଦେଖ, ସେଟ୍ ହେଇଛେ କି ଖାଲି ଦେଖ। ମେଲା ହେଇଯିବା ତୋର ଫୁଡୁ ଚୁଟି। କର୍ଣ୍ଣ ଫୁଲ ଫବ୍ବା କି ନି ନାକେ? ନାଇଁ, ନାଇଁ, ତୋରଟା ଫଟବା। ଫବ୍ବା ଯେ। କାନା ମାନ ଦିଶବା ତ? ଭଲ୍ ଦିଶବା, ବାକି ଏଛେନ୍ ଖୁଲି ଦେବୁ। ମା, ଚେନ୍ ଫୁଲ ଶିଖଲା ଦେବ, ଚେନ୍ ଲଗାଟା। ଚୁଟି ବୋଲେ ହେଇଯିବା ନା ରେ। ହେ କାନକୁ ଯେ କର୍ଣ୍ଣ ଫୁଲ, ମୋର ଦୁତି ଗୋ, କାନକୁ ଯେ କର୍ଣ୍ଣ ଫୁଲ। ଆରେ ନାକେ ଡିସ୍କୋ ଫୁଲି ଜବାବ ମୋର, ନାକେ ଡିସ୍କୋ ଫୁଲି ଜବାବ ମୋର। ଏ ରାଧା ଦେଲା ମୋହନୀ ମନ୍ତର ଗୋ ରସାଲି ଦୁତି। ତୋର ହେ ଗୁରିଆ ଗାଲେ ଚୁମି ଦେତି ଗୋ ପାଚେଲା ଲେତେ। ସବୁ ପଟଲା ମାମୁ, ଜବାବ ବି ହେଲା। ଗାଁ ମାନ ଲୋକ୍ ସାକ୍ଷୀ ରହିଲେ। ହଁ, ହଁ। ବେଲେ ଯ ସୁନେ ତୁମେ। ଠିକ୍ ଅଛେ, ମୁଇଁ ତୁମର ଇନ୍ତଜାରରେ ଅଛେ। ତୁମେ ଜଲଦି ଯ ଆର୍ ଜଲଦି ନେଇକରି ଆସ। ଯେ କେନ ଥିବ ତୁମେ? ଦେଖୁଛ? ତୁମେ କହ, ଆମେ ଯେନକେ ବୋଲମୁ ତୁମେ ହେନକେ ଯାଇ ପାରବ କି? ଏ ବା, ତୁଇ ଲେଡିଜ ଲୋକଟେ, ତୁଇ ଲେଡିଜ ଲୋକଟେ, ତୋର ବତରେ ଆମେ ରହମୁ, ଆମର ବତରେ ତୁଇ ରହମୁ। ହଁ। ତମର ଜାଗା କେନ ପିଲା? ତମର ଜାଗା କେନ ବୋଲଛେଁ? ଆମର ଜାଗା କେନ? କହିଦେ। ଯମୁନା କୂଲ କଦମ ମୂଲ। ହଁ, ହଁ, ଆମର ଜାଗା ହଉଛି ସେ ଯମୁନା କୂଲ କଦମ୍ବ ମୂଲ। ଥିବ, ଥିବ। ଠିକ୍ ଆରେ ଅଛେ, ମୋରଟା ହଉଛେ ଫଲସା ଗଛ ତଲ। ଆରେ ଗାଲସ। ଠିକ୍ ଅଛେ, ମୁଇଁ ତୁମର ଇନ୍ତଜାରରେ ଅଛେ। ତୁମେ ଜଲଦି ଯ ଆର୍ ଜଲଦି ନେଇକରି ଆସ। ମାମୁ ଚାଲି ବସୁ ଖରା ହେବା। ସବର ନାଗ ନି ହେଲେ ନି ହେଇପାରେ।